ଗୁରୁ ଭବାନୀକେ ଆସ୍ମି, ଆଉ ସିଧା ଫିର୍ ମାମୁଁ ଘରକେ ଆସ୍ମି, ଆଉ ରେଲ୍ ଗେଟ୍ ନା ପଡ଼େ ଭଗବାନ। ଏଲା ବେଲା ପଡ଼ିଥିଲା, ଗଲା ବେଲା ପଡ଼୍ସି ନି, କେଭେ ବି ଆସି ସବୁଥର ସେ ରେଲ୍ ଗେଟ୍ଟା ପଡ଼୍ସି। ଭଗବାନ ଜାନେ ମୋର୍ନୁ କ୍ୟା ଦୁଶ୍ମନଟା ଅଛେ ସେ ରେଲ୍ ଗେଟ୍ର। ଜୁହାର, ଜୟ ମା ସମଲେଇ, କେନ୍ତା ଅଛ ସଭେ? ଆଡମିସନ୍ ରେ ତ 10,500 ମୋର୍ ହେନ୍ତେ ହି ପଲେଇଗଲା ସବୁ ଧରି ଧୁରା କରି। ମୁଇଁ ଭାବୁଥିଲି ଫ୍ରି ଏ ବୋଲି, ମତଲବ ମୁଇଁ କାଣା ସଭେ କହୁଥିଲେ ଫ୍ରି ଏ ବୋଲି, ଗଭର୍ନମେଣ୍ଟ ତ ନିଜେ କହୁଥିଲା ସମକିରଟା ଫ୍ରି ଏ ପିଜି ତକ୍ ବୋଲି। +2 ର ତ ଫ୍ରି, ହେଟା ମୁଇଁ ଜାନିଛେ, ଆମ ଘରର ଛୁଆମାନେ ବୋଲେ କରିଛନ୍ +2 ରେ ଆଡମିସନ୍, ତ ତାକରଟା ଫ୍ରି ଏ। +3 ଆଡମିସନ୍ ରେ ତୁମର ମାନଙ୍କରଟା ପେମେଣ୍ଟ ଲାଗଲା କି ନା ଲାଗଲା, ଇ ମତେ ଟିକେ କହବ ଗାଇସ୍। ମୋରଟା ତ ଲାଗିଛେ ଭାଇ, ମୁଇଁ ତ ଅନଲାଇନ୍ ପେମେଣ୍ଟ ବୋଲେ କରିଥିଲି। +3 ର କେନ୍ତା ହଉଛେ କହ ତ, ଅଧା ଲୋକଟା ଲାଗୁଛେ, ଅଧା ଲୋକଟା ନାଇଁ ଲାଗବାର୍। ମୋର୍ ସାଙ୍ଗମାନଙ୍କଟା ବି ଅଧା ଲୋକଟା ଲାଗିଛେ, ଅଧା ଲୋକଟା ନାଇଁ ଲାଗି। ହେନ୍ତା କେନ୍ତା କରସନ୍ ଗା ଇମାନେ? ଅଧା ଲୋକ୍ କହେସନ୍ ପେମେଣ୍ଟ ରିଟର୍ନ ଆସ୍ବା ବୋଲି, କାହିଁ ରିଟର୍ନ ଆସ୍ବା କହ ତ? ପଲେଇଗଲା ଜିନିଷ୍ ରିଟର୍ନ ଆଏସି କେଁ କାଁ? ନା ଆସେ। କେନେ ଗଲା ଗଲା। ବହୁତ ମିସ୍ କର ମୋର୍ ଗୋଡ଼ ଧୁଆ ବାଲା ବ୍ଲଗ୍ ମତେ ଲାଗୁଛେ। ମତେ ବହୁତ ଲୋକ୍ ରିକ୍ୱେଷ୍ଟ ରେ ମେସେଜ ବି କରିଥିଲେ। ଏଥର ତ ଡେଲି ଦେଖବ ତୁମେ ମାନେ ମୋର୍ ବ୍ଲଗ୍ କେ। ଆଉ ଏଇଟା କିନି ଆସ୍ଲା ବେଲେ ରେଲ୍ ଗେଟ୍ ଏନ୍ତା ପତ୍ରେ ପଡ଼ିଥିଲା ନା କହନ, ବେଲେ ମୁଇଁ ଗଲା ବେଲେ ପଡ଼ିଥିଲା, ଏଲା ବେଲେ ମୁଇଁ କେଭେ ବେଲେ ଭାବସିଁ ବୁଲି ଯାଏମି ମୋର୍ ମାମୁଁ ଘରନୁ ସେ ଗଲେ ବେଲେ ପଢ଼ି, ତ ରେଲ୍ ଗେଟ୍ ପଡ଼ିଥିସି ଯେ ପଡ଼ିଥିସି, କ୍ୟା ଚଲନ୍ ହେଟା ଭାଇ। ମାମୁଁ ଘରନୁ ସେ ଆସ୍ଲି ତ ଡ୍ରେସ୍ କପଡ଼ା ବି ଆନି ଆସ୍ଲେ ମୁଇଁ ଇନୁ। ମୋର୍ ବ୍ଲଗ୍ ମାନେ ମୁଇଁ କେଭର୍ କେଭର୍ଟା ଏଡିଟ୍ କରିକିନା ପୋଷ୍ଟ କରୁଛେଁ ଯେ ମୁଇଁ ନିଜେ ନାଇଁ ଜାନବାର୍, ମତଲବ ପୁରୀର ବ୍ଲଗ୍ ଅଛେ ତେଲ୍। ମତେ ଏଡିଟ୍ କରବାରେ ଖତରନାକ ବାଲା କଦରା ଲାଗ୍ସି। ଏଥିରେ ଗୁରସ୍ ଅଛି, କାଣା ବନାମି ବୋଲି ଭାବୁଛେଁ, ଲେକିନ୍ ମୁଇଁ ୟୁଟ୍ୟୁବରେ ସର୍ଚ୍ଚ କରିଥିଲି କେତେ କାଣା ଅଛି। ଓ! ହଁ, ହଁ। ତ କାଣା ବନାମି ବୋଲି ଭାବୁଛେଁ, ଏଇଟା ସବୁ ମିଲ୍କର କାଣା ଗୋଟେ ବନାମା। କାଣା ବନାମା ରେ? ଛେନାପୋଡ଼। ଛେନାପୋଡ଼ ବନାମା। ଛେନାପୋଡ଼ ଏତେ ଛେନାପୋଡ଼ ବେଶୀ, ଅଧା ପନିର ବଗେରା କାଣା ବନାମା। ମୋର୍ ଦିଦି ଇଟା ପହେଲା ଟାଇମ୍ ଛେନାପୋଡ଼ ବନେଇଥିଲା, ଭଲ୍ ବି ଲାଗୁଥିଲା, ମସ୍ତ ଲାଗୁଥିଲା। ମତେ ତ ଭଲ୍ ଲାଗଲା ଭାଇ, ମୁଇଁ କେତେରେ ଖାଇନେଲି ପୁରା। ଏଇଟା ଗଞ୍ଜରେ ପୁରା ପେକ୍ ହେଇଥିଲା ନା, ସେ ଆରେ ତ ଉଲଚି ନଉଥିଲା। ଦେଖ, ଏଇଟା ପନିର ବଗେରା କାଣା ବନାବା ଲାଗି, କାଣା କରବା ଲାଗି ଉଲଚିଥିଲା। ମତେ ତ ବନେଇ ବୁନା ନା ଆସେନ, ମୁଇଁ ଖାଲି ସେ ମୋବାଇଲ କେ ଧରିକରି ଭଲସେ ରେକର୍ଡ କରି ଜାନସି ନ ହେତେ ନ। ମ୍ୟାଗି କହବା ବେଲେ 5 ମିନିଟ୍ରେ ବନେଇ ନେମି, ଆଲୁ ଭଜା କହବା ବେଲେ ପୁରା ମସ୍ତ ବନେଇ ଜାନସି, ମୋର୍ ଫେଭରେଟ୍ ବୋଲେ ତ ହେ ଦୁଇଟା ନ ଖାଲି ଆସି, ଆଉ ଚାହା ବନେଇ ଆସି। ଚାହା ବିଲ ପିଇବ ବେଲେ କିନି ଚିନି ଚୁନା ଟିକେ ବେଶୀ ହେଇଯାଏସି, ଲେକିନ୍ ଭଲ୍ ଲାଗ୍ସି, ମୁଇଁ ବନେଇ ଜାନସି, ମତେ ଭଲସେ ଆସି। ଆଉ ମତେ ମୋର୍ ବନାଲା ଜିନିଷ୍ ଭଲ୍ ହି ଲାଗ୍ସି। ମୁଇଁ ଆଜିକା ଟିକେ ବେଶୀ କହି ନଉଛେଁ ଯେନ୍ତା ଲାଗୁଛେ, କାଁ କରି ନା ମୁଇଁ ଆଜିକା କିନ୍ଦ୍ରି କିନ୍ଦ୍ରି କରି ବ୍ଲଗ୍ ଦଉଛେଁ ହେଥିଲାଗି। ଆଉ ଏଇଟା ଦେଖ, ପୁରା କଦଲୀ ପତରର ସେଣ୍ଟ ଏନ୍ତା ମସ୍ତ ଆସୁଥିଲା ଆଉ ନା କହନ। ମୁଇଁ ତ କେତେରେ ଖାଇଥିମି ଯେ ଆଉ ନା କହନ।